ନମସ୍କାର, ଜୟ ଭୀମ ଫ୍ରେଣ୍ଡସ୍। କେନ୍ତା ଅଛ ସବୁ? ଆଶା କରୁଛେଁ ଭଲରେ ଥିବ, ଆର୍ ମୁଇଁ ବି ଭଲରେ ଅଛେଁ। ଏଇଟା ମୁଇଁ, ମୋର୍ ହଜବେଣ୍ଡ ଆଉ ମୋର୍ ଦିଅର୍ ଗୁଟେ କିନା ଯଉଛୁଁ ଆମେ ସିନ୍ଧେର୍ ବୁଲବାର୍ ଲାଗି। ଏନ୍ତା ଯୋଡ଼ି ରୁହ, ଆଗକେ ମୁଇଁ ଦେଖୁଛେଁ ବହୁତ ଭଲ୍ ଭଲ୍ ଭ୍ୟୁଜ୍ ସବୁ। Let's dance, baby. ତ ଫାଇନାଲି ଆମେ ସେ ଜାଗାକେ ପହଞ୍ଚି ଗଲୁ। ଦେଖିପାରୁଥିବ, ଭ୍ୟୁଜ୍ କିଛି ଏନ୍ତା ଅଛେ। ଆଗାଡ଼ି ଲୋକମାନେ କେତେଟା ଯାଇଥିଲେ ନା, ତାପରେ ଆମେ ପଛାଡ଼ି ଗଲୁ। ତାପରେ ଏଇଟା ମୋର୍ ଦିଅର୍ ଆଗେ ଆଗେ ଯାଉଛନ୍, କହୁଥିଲେ କି ଭାବି, ମୋର୍ ଫଟୋ ଆଗ ଉଠେଇଦେବ। ତାପରେ ମୁଇଁ ବି ହଁ କହିକିନା ତାକର୍ ପଛେ ପଛେ ଚାଲଲି। ଭ୍ୟୁଜ୍ ଦେଖବା ଏକ୍ସାଇଟେଡ୍‌ରେ ଜଲ୍ଦି ଜଲ୍ଦି ପଲେଇ ଆସଲି। ଏଇଟା ହଉଛେ ଫାର୍ଷ୍ଟ ୱାଟରଫଲ୍। ଏ ଦୁହି ଜଣକେ ପଛେ ଛାଡ଼ି ଦେଇକିନା ମୁଇଁ ସିଧା ଆଗକେ ପଲେଇଛେଁ ଦେଖବା ଖୁସିରେ। ଥରେ ତ ଯାଇଥିଲି ନା, ଏଇଟା ସେକେଣ୍ଡ ଟାଇମ୍। ଫିର୍ ବି ସେକେଣ୍ଡ ୱାଟରଫଲ୍‌ରେ ଯାଇକିନା ଆମର୍ ସୁଟିଂ ଚାଲିଥିଲା। ଏଇଟା ହଉଛେ ଫାର୍ଷ୍ଟ ୱାଟରଫଲ୍। ଫାର୍ଷ୍ଟ ୱାଟରଫଲ୍‌ରେ ଭଲସେ ଏନ୍ଜୟ ନାଇଁ କରି ପାରିଥାଇ, ତ ଏଇଟା ସେକେଣ୍ଡ ୱାଟରଫଲ୍। ଉପରର ୱାଟରଫଲ୍‌ରୁ ଦେଖବାକେ ବହୁତ ଭଲ୍ ଲାଗୁଥିଲା, ବେଲେ ଏଇଟା ଗଲୁ ଦେଖବାର୍ ଲାଗି। ତ ସେତ୍କି ଟାଇମ୍‌ରେ ଏଇଟା ତଲେ କିଛି ଲେଡ଼ିଜ୍ ଥିଲେ, ମାନେ ଝିଅମାନେ ଥିଲେ। ତ ଏଇଟା ମୋର୍ ଦିଅର୍ ମାନେ, ମାନେ ଦିଅର୍ ଯାଇକିନା ହେଲୋ ହେଲୋ କରୁଥିଲେ। ଯାହା ବି କହ, ଭ୍ୟୁଜଟା ବହୁତ ମାନେ ଭଲ୍ ଲାଗୁଥିଲା। ବେଲେ ସେରୁ ଆର୍ ଆସ୍ବାକେ ହିଁ ମନ୍ ନାଇଁ ଲାଗୁଥି ପୁରା। ବିଚରା ଯେତେ ହାଏ ହାଏ କରନ୍ ବୋ, ହେଲେ କିଏ ବି ତ ସେମନକେ କିଛି ଘାସ୍ ହିଁ ନି ଡାଲୁଥି ଇ ଭିତରୁ। କାଏଁ କରବ? ତ ଫ୍ରେଣ୍ଡସ୍, ଇ ଜାଗାକେ କିଏ କିଏ ପିକନିକ୍ କରି ଆସିଛ, ମତେ ଥରେ କମେଣ୍ଟ କରବ। ତାପରେ ମୋର୍ ହଜବେଣ୍ଡ ଆର୍ ମୋର୍ ଦିଅର୍ ସେଆଡ଼େ ଫଟୋ ଉଠଉଥିଲା ଟାଇମ୍‌ରେ ମୁଇଁ ଏଇଟା ପାଣି ପୁଣା ଟିକେ ଖେଲୁଥିଲି। ତାପରେ ଆମେ ଆସି ପହଞ୍ଚି ଗଲୁ ସେକେଣ୍ଡ ୱାଟରଫଲ୍‌କେ। ଦେଖି ପାରୁଥିବ, କିଛି ଭ୍ୟୁଜ୍ ବହୁତ ଭଲ୍ ଅଛେ, ବହୁତ ବଢ଼ିଆ ଲାଗଲା। ଏନେ ଆମର୍ ସାଙ୍ଗେ ସାଙ୍ଗେ ବହୁତଟେ ଲୋକ୍ ଯାଇଥିଲେ ସେଦିନର୍ ଲାଗି, ଆର୍ ସେଦିନ ରାକ୍ଷୀ ପୂର୍ଣ୍ଣିମା ଥିଲା, ତ ଆମେ ବି ବୁଲି ଯାଇଥିଲୁ। ତ ଫ୍ରେଣ୍ଡସ୍, କିଏ କିଏ ନେଇ ଗଲାର୍, ଏ ଜାଗାକେ ଥରେ ଯହ, ତାର୍ ଭ୍ୟୁଜ୍‌ର ମଜା ନିଅ, ବହୁତ ଏନ୍ଜୟ କର, ବହୁତ ସାରା ଫଟୋ ଭିଡ଼ିଓ ବନାଅ, ବହୁତ ବଢ଼ିଆ ଆଇସି ଇନ। ତାପରେ ସେରୁ ଆମେ ପଲେଇ ଆସ୍ଲୁ, ମୋର୍ ଦିଅର୍ ଆଉ ମୁଇଁ, ଫେର୍ ଥରେ ଆର୍ ଫାର୍ଷ୍ଟ ୱାଟରଫଲ୍‌କେ। ଉତରଲା ବେଲେ ତ ଉତରି ପକାଲୁ, ବାକି ଚଘଲା ବେଲେ ଏତେଟେ ରସି ଲାଗଲା ବେଲେ ଯେନ୍ନ ସେନ୍ନ ପାରଲା ବସି ବୁସା କରି ଚଘି ପକାଲୁ। ତାପରେ ଇନୁ ଆମେ ବାହାରି ପଡ଼ଲୁ ହେଲୋ ପଏଣ୍ଟ ଯିବାର୍ ଲାଗି, କାଏଁ କି ଏତେ ଦୂର୍ ତ ଆସିଛୁଁ ଆର୍ ହେଲୋ ପଏଣ୍ଟ ଟିକେ ନାଇଁ ବୁଲମୁ ବେଲେ ଭଲ୍ ଲାଗ୍ବା କାଏଁ? ତାପରେ ଦେଖ, ଏଇଟା ମୋର୍ ଦିଅର୍ ବାବୁ କେନ୍ତା ହାତ୍ ହୁତା ଛାଡ଼ି କରି ପୁରା ଫିଲ୍ମି ଷ୍ଟାଇଲ୍ କରୁଛନ୍। ରାସ୍ତା ଟିକେ ପ୍ରୋବ୍ଲେମ୍ ଅଛେ, ବାକି ଫେର୍ ବି ଠିକ୍ ଅଛେ। ବଟ୍ ଭ୍ୟୁଜ୍ ତ ଭଲ୍ ଅଛେ, ଯାହା ବି ହଉ। ରାସ୍ତା ସାଙ୍ଗେ କାଏଁ ମତଲବ ୟାର ଆମକେ, ଆମକେ ତ ଭ୍ୟୁ ସାଙ୍ଗେ ମତଲବ ନା। ସେନୁ ଆମେ ପହଞ୍ଚି ଗଲୁ ହେଲୋ ପଏଣ୍ଟ। ଯାହା ବି ହଉ, ବାକି ଇନେ ବି ବହୁତ ସାରା ଲୋକ୍ ଆସିଥିଲେ, ଯେନ ଆମେ ମାନେ ସିନ୍ଦେରରେ ଯାହା ଯାହାକେ ଦେଖିଥିଲୁ, ସେମାନକେ ଇନେ ବି ଫେର୍ ଥରେ ଆମେ ଦେଖିଲୁ। ତାପରେ ଇନୁ ଆମକେ ଭୋକ୍ ଲାଗିଥିଲା ବେଲେ ଗୁଟେ ସେ ପାଖେ ହିଁ ଦୁକାନ ଅଛେ, ସେ ଦୁକାନକେ ଆମେ ପଲେଇ ଆସ୍ଲୁ। ଆଉ ଇନ ସେ ଦାଦା ଏଗ୍ ମ୍ୟାଗି ବି ବନଉଥିଲେ। ତାପରେ ଇନ ଯାହା ବି ବହୁତ କିଛି ମିଲସି। ତାପରେ ଇନ ଆମେ କେତେଟା ଫଟୋ ଭିଡ଼ିଓ ବନେଇ ପକାଲୁ। ଇନର୍ ନଜାରା ତ ତାଠାରୁ ବି ବହୁତ ଭଲ୍ ଥିଲା, ମାନେ ଇନ ବହୁତ ଭଲ୍ ଲାଗଲା। ବହୁତ ଲୋକ୍ ଇନେ ବି ଆସିଥିଲେ, ବହୁତ ଭଲ୍ ଏନ୍ଜୟ କଲୁ ଆମେ। ଦେଖୁଛ କେଁ ହୋ ମୋର୍ ଦିଅରର ହରକତ୍, ଜିଭା ଚାଟି ଗୋଟକେ ବି ଲୋକ୍ ନାଇଁ ଛାଡ଼ବାର୍ ହେଲା, ଚାଟିକେ ବି ମାରି ମୁରା କରି ଉଡ଼େଇ ଦଉଛନ୍। ତାପରେ ସିଧା ଆମେ ତଲକେ ପଲେଇ ଆସ୍ଲୁ ଆଉ ସେନର୍ ନଜାରା ଦେଖଲୁ, ସେନ ଫଟୋ ବଗେରା ବହୁତ ସାରା କ୍ଲିକ୍ କଲୁ। ତାପରେ ହଁ, ଇନ ଗୁଟେ ଭାଇ ଗୁଟକେ ମନେ ପଡ଼ଲା, କେନର୍ ସେମାନେ ମୁଇଁ ତ ନେଇ ଜାନେ, ବାକି ସେମାନେ ବି ସାୟଦ୍ ବୁଲବା ଲାଗି ଆସିଥିଲେ କି କାଣା ମୁଇଁ ବି ନେଇ ଜାନେ। ବାକି ଗୋଟେ ପୋଜ୍‌କେ ମ୍ୟାକ୍ସିମମ୍ ବି 10 ଥର ବାଗିର୍ କ୍ଲିକ୍ କରିଛନ୍। ସେ ହଉଛେ ସିଏ ଯେ କି ମୋର୍ ପଛଆଡ଼େ ଅଛନ୍, ହ୍ୱାଇଟ୍ ସାର୍ଟର। ତ ଆଜିର ଭିଡ଼ିଓ ଏତ୍କି ଥିଲା। ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ରହୁଛେଁ। ଜୟ ଭୀମ।